ଶିଖସୁଁ, ଆମେ ସେଟା ଲେଖସୁଁ। ଯାଇଥିଲି ଗୁଟେ ବିହାଘର, ମୁଇଁ ହେଇକରି ବଢ଼ା ତରବର, ଲୋକ୍ ଦେଖିନେଲି ପୁରା ଚାଟି ମୁଡ୍, ଘରେ ବାହାରେ ହେଇଛନ୍ ରୁଡ୍ ପୁଡ୍, ମତେ ଲୋକ୍ ଦେଖିଦେଲେ ଭାବି, ଇନକେ ଡକା ହେଇଛେ କେ କବି, ସବେ ଦେଖୁଛନ୍ ମୋର୍ ଢିଲାକେ, ହେଲେ ମୁଇଁ ନୁରୁଥେଁ ପିଲାକେ। ଦେଖିଲି ପିଲାକେ ସିଂହାସନେ ଅଛେ କନିଆ ଟୁକେଲ ସାଙ୍ଗେ, ବୈଶାଖ ମାସର ଗୁମତ କି ଯେ ପୁତାର ବୁଟ ସୁଟ ରଙ୍ଗା ଡଙ୍ଗେ, ତତାପନା ହେଇ ଲଫାପା ଧରାଲି, ହେଇକରି ଲମଚଟୁ, ମତେ କହିଲେ ଟିକେ ଅଟକୁନ୍, ଉଠାମା ଗୁଟେ ଫଟୁ। ଫଟୁର ଲାଗି ତାକର ସାଙ୍ଗେ ହେଲି ଯେନ୍ତା ସାମିଲ, ଦେଖିଲି ଯେ ଗହଦ ଅନ୍ତର ଥି ଦୁହେ ଗନୁଛନ୍ ଆମିଲ ଆମିଲ। କେନ୍ତା ବୋଇଲେ ଆମେ ଟିଭି ଥି ଯେନ୍ଟା ଦେଖୁଛୁ ସେ କଭର କରୁଛୁଁ। ହିମାଲୟକେ ଯାଇକରି ମିଲ୍ ଫ୍ୟାକ୍ଟ୍ରି ପୁଅ ଝି ମାନେ ବିହା କରୁଛନ୍ ଥଣ୍ଡା ଜାଗାଏ, ସେନୁ କୋଟ ବୁଟ ସୁଟ ଲଗେଇଥିବେ ଆଉ ପେଣ୍ଡାଲରେ ବସେଇଥିବେ। ଇ ଲୋକ୍ କାଣା କରବ? ଏନ୍ତା ସରଗୁଲର ମଝା ଗାଁ ଖୁଲିର ମଲ୍ଲୀ ଥି ଜେଠ ମାସର ଠିକ୍ ଠିକ୍ ଖରା ଥି ପେଣ୍ଡାଲଟେ ଗାଡ଼ି ନେବ, ଆଉ ସେନ୍ତା କୋଟ ପିନ୍ଧେଇ ନେଇଥିବ ପିଲାକେ, ବୁଟ ପିନ୍ଧିଥିବା, ଆଉ ଅନ୍ତର ଟିକେ ମାରି ହେଇଥିବା, ଆଉ ସେ ଟୁକେଲେ ପିନ୍ଧିଥିବା ଲେହେଙ୍ଗା। ସେଟା ପରେ କେତନି କେତେ ମହଙ୍ଗା, ଦିନେ ପିନ୍ଧସନ୍। ମୁଇଁ ତ ମୋର୍ ଝିଆରୀଟେ ବିହା ହେଲା ଯେ କହେଲି, ଏ ନୁନି, ଆମର ସେ ଗାଁ ଖୁଲି ଟିକେ କିନ୍ଦ୍ରିଆ ବୁଝା ତ ରେ ବେଟା, ଘସିଆନ ଟିକେ ନାଇଁ ଆଏବାର୍ ବୋଇଲି। କାଁ କରି ଯେ କାକା ବୋଇଲା, ତୁଇ କିନ୍ଦ୍ରିଆ ଆନ, କିନ୍ତୁ ଏନ୍ତା ନାଇଁ ଧରବୁ ବୋଇଲି, ସେଟା ଏନ୍ତା ଧରି କରି ଯାଏସନ୍ କିନି। ଦୁଇ ଆଡ଼କେ ଧରିଥିବେ। ତୁଇ ଛାଡ଼ି ନି କରି କିନ୍ଦ୍ରିଆ ବୋଇଲି, ଛାଡ଼ି କରି କିନ୍ଦ୍ରିଆ ହେଲା ଥରକେ ଯେ ଆଜ୍ଞା, ଗାଁ ଖୁଲ ସାଫ। ଓ ବନ୍ଧା ନାଇଁ ଲାଗେ ସେଟା। ତ ସେଟା ପିନ୍ଧିଥିବେ, ଏନ୍ତା ନିକେ ବସିଥିବେ। ଏନ୍ତା ନିକେ ପଙ୍ଖାଟେ ଦେଇ ନେଇଥିବେ ଯେ, ଯେ ଏଲା ଲଫାଫା ଧରାଲା କି ଭୁଜି ଖେଇ କରି ଆଏବା ଗହଦ ଏନ୍ତା ପୁଛତେ ପଙ୍ଖାକେ ଦେ ଛେକି ଦେ। ଆଉ ପବନ ଯିବା ପିଲା ଟୁକେଲ କନ ଟିକେ ନାଇଁ ଗଲେ ସେ ଅନ୍ତର ଆଉ ଗହଦ ଦୁଇଟା ମିଶଲା ବେଲକେ ଆଜ୍ଞା କମ୍ ଗନଭେ। ଭାବଲି ଇଟା ଭୁଜି ଥି ରନ୍ଧ୍ୟା ବିଗିଡ଼େଇ ନେଲା କେ ଲେଥା, ଲେଥା ଯଦି ବିଗିଡ଼ି ଗଲା ଭାଇ ସରିଗଲା ସବୁ କଥା। ବନେ କରି ନାଗଡିଆଲି ଗନୁଛନ୍ ଟୁକେଲେ ପିଲା, ତତାପନା ହେ ମୁଇଁ ଉତରି ଆଲି ଗନଭା ବୋଲି ମୋର୍ ଢିଲା। ଆଗକେ ଗଲି ଭୁଜି ନିକେ, ଦେଖଲି ଟୁକେଲ ପିଲା ଚନା, ଚାଉମିନ, ଗୁପଚୁପ ନୁ ପୁତାର ହଉଛନ୍ ଠେଲା ପେଲା। ଭାବଲି ଇଟା ଗରିବ ଥିବେ, ନାଇଁ ପଉଥିବେ ଖାନା, ଗୁଟେ ହେଲେ ଚାଖମୁ ବୋଲି ଭିଡ଼େ ଗଉଛନ୍ ଗାନା। ଫେର୍ ଆଗକେ ଗଲି ଭୁଜି ନିକେ, ଦେଖଲି ଲେଞ୍ଚବା ଚୁବି ଦାଢ଼ି। ଭାବଲି ଇଟା ବଡ଼ ଲୋକ୍ ଇନୁ ଖେଲୁଛନ୍ କେ ରେଲଗାଡ଼ି। ଛୁକ୍ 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 କରି କରି ମୁଇଁ ଦୌଡ଼ି ଗଲି ଯେନ୍ତା। ଭାଗେ ଭାବିଲେ ବେଡ଼ାଟେ ଇଟା କରୁଛେ ଇନୁ କେନ୍ତା। ସାଙ୍ଗଟେ ମୋର୍ ଦୌଡ଼ି ଆଇଲେ, କହିଲେ, ହୋ ଭାଇ, ଲାଇନ ଧରି କରି ଖାଏମା ଆସ ହୋ, ଯଦି ଏଇଛ ଭୁଜି ଖାଇ। ଭୁଜିର ବାବଦେ ବୁଝାଲେ ଯେନ୍ତା, ଜାନଲି ସେଟା ବଫେ। ଥାଲିଟେ ଧରି ମାଗି ବସଲି ଯେନ୍ତା ମାଗବ ଗଫେ। ଏଡ଼କିଟେ ଡୁଆ ଧରିଛନ୍, ଟିକେ ଟିକେ ଠଟଉଛନ୍। କେତେବେଲେ ମୋର୍ ଜଲହସ୍ତି ମିତାଲ ପେଟ୍ ପୁରବା, କେତେ ଥର ହେଲେ ମାଗି ଯିବ, ଇ ଲୁକୁ ଲାଜ ନା ଲାଗେ? ଲାଗବା କି ନାଇଁ? ଧ୍ୟାନ ଦେବେ, କବିତାର ସାରାଂଶ ଏଇଟେ। ଆଗୋ ଜାମ ମଡୁଆ ମରା ହଉଥିଲା, ଖର୍ସି ଖତ ଘଷା ହଉଥିଲା, କଞ୍ଚା ଦନା, କଞ୍ଚା ଖଲି ଥି ଭାତ ଦେଲ ଦିରା ଯେନ୍ ଦଉଥିଲେ, ମଗ ମଗେଇ ଯାଉଥିଲା। ଇହାଦେ ସେଟା କାହିଁ ପାଇଲ? ଏନ୍ତା ଷ୍ଟାଣ୍ଡ ଗାଡ଼ି ନେଇଥିବେ, ମରକଡ଼ିଟେ ଜାଲିଥିବେ, ମରକଡ଼ି ତଲେ ଡାଲଟେ ଉଲେଇ ନେଇଥିବେ, ସେ ଡାଲ ନିକେ ଅଞ୍ଚଲ ଯାକିରି ଗୁଣିଆ ପୁଅ ଉଡ଼ି ଉଡ଼ି, ଉଡ଼ି ଉଡ଼ି ଆସି ଆସି ବସୁଥିବେ, ଭାତେ ପଡୁଥିବେ, ତୁନେ ପଡୁଥିବେ, ଦାଲି ପଡୁଥିବେ। ସେଟା ଇ ଲୋକକୁ କାଣା କରବେ, ଡୁଆ ଥି ହନଲେଇ ହନଲେଇ ପ୍ଲେଟରେ ଦଉଥିବେ ଯେ ଇ ଲୋକ ଜିରା ପରଝା ହେଇଛି କେ ବୋଲି ଇ ଲୋକ କେଚ୍ କେଚ୍ ଚାବି ନଉଥିବ। ଇହାଦେର ଭୁଜି ଇଟା ତ ଏ। ଧ୍ୟାନ ଦେବେ, କବିତାର ସାରାଂଶ ଏଇ ତିନ୍ ପଦେ। ଛୁଆମାନେ, ଏ ଛୁଆମାନେ, କିହେ ରଡ଼ା କିଲ୍ଲା ନାଇଁ କର। ସକାଲ ପାଇଲେ ସରଗୁଲର ଯେତକି ଦୁକାନ ଅଛେ, ପାନ ଦୁକାନ ନିକେ ବି ଯିବ, ସବୁ ଦୁକାନ ନିକେ ଯିବ, କୁରକୁରେ ପେଟେ ଲେଖା ଖାଇବ, ଭୁଲିଆ ଢିର ଦେବେନ୍ଦ୍ର କହିଥିଲେ ବୋଲବ, ମୋର୍ ନାଁ ଧରବ। ପେଟେ ଲେଖା କୁରକୁରେ ଖାଇବ, ଖାଇବ କି ନାଇଁ? ଖାଇବ ତ? କାହାର ନାଁ ଧରବ? କାହାର ନାଁ ଧରବ? ବୁଲିଆ ଡିହିନୁ କବି ଆସିଥିଲେ ଦେବେନ୍ଦ୍ର ସାହୁ ବୋଲବ। ମୋର୍ ନାଁ ଧରବ, ପେଟେ ଲେଖା କୁରକୁରେ ଖାଇବ। ଖାଇବ ତ? କାହାର ନାଁ ଧରବ? କାହାର ନାଁ ଧରବ? ଦେବେନ୍ଦ୍ର, ବେଶ। ମୋର୍ ନାଁ ଧରବ, ପେଟେ ଲେଖା କୁରକୁରେ ଖାଇବ, ହେଲେ ଯେ ଯେତକି କୁରକୁରେ ଖାଇଥିବ, ନିଜର ପଇସା ନିଜେ। କିନ୍ତୁ ନେ ରଡ଼ବ, କିନ୍ତୁ ନେ ରଡ଼ବ। ତ ଆଁଚି ଆଁଚି କରି ଲାଇନ ଧରି କରି ଫେର୍ ଧଇଲି ଖଲି। ବାବୁ ଜନେ ତ ଗୁର୍ରେଇ କରି ମତେ ଗୁର୍ଦୁ ଦେଲେ ଗାଲି। ଇ ଗଁଲିଆ ମାନକୁ କାଢ଼ ଦେଲେ ଆମେ ଟାଉନିଏ ଯିମୁ ଫସି। ଖଲି ଗନ୍ତି ଠିକାଦାର ପରେ ନଉଛେ 380। ଖଲି ଗନ୍ତି ଠିକାଦାର 380 ନଉଛେ। ଫେର୍ ମୁଇଁ ଫିକି ନେଇକରି ଫେର୍ ଗୁଟେ ଧଲେ କମ୍ ଗାଇଲ୍ ଦେବେ। ବାବୁକେ କହେଲି, ମୋର୍ ଲାଗି ନୁହେଁ ବୁଢ଼ାଟେ ଯିବେ ମରି। ତିନ୍ ଦିନୁ ବୁଢ଼ା ନୁହେଁ ଖାନ୍, ତାକର ଦିହିଟା ଯାଉଛେ ଥରି। ବାବୁଟା କହେଲେ, ଭିଖାରୀ ଲାଗି ଇଠାନୁ ନେଇ ନିଅ। ହେ ଥାଲି ମାନକେ ଛାଡ଼ି ଯାଇଛନ୍, ହେଟା ବେଟି କରି ଦିଅ। ବାବୁକେ କହେଲି, ବୁଦ୍ଧିଟା ତୁମର ହେଇଗଲା କେ ବଙ୍କା? ଇଠାନୁ ନେମି, ବୁଢ଼ାକେ ଦେମି, ଦେମି 400 ଟଙ୍କା। ନେଇକରି ମୁଇଁ ଖୁଆଲି ଯେନ୍ତା, ବୁଢ଼ାଟା ପାଏଲେ ସରମ। କହେଲେ, ବାବୁରେ, ଜୀବନ ରଖଲୁ, ବନେ କଲୁ ରେ ଧରମ। ବୁଢ଼ାକେ କହେଲି, ବୋବା ହୋ, ତୁମର ନାଇଁ ନ ଭେଲ ଯେ କିହେ? ବୁଢ଼ାକେ କହେଲି, ବୋବା ହୋ, ତୁମର ନାଇଁ ନ ଭେଲ ଯେ କିହେ? ବୁଢ଼ାଟା କହେଲେ, ବୁଢ଼ୀ ମରିଗଲା, ଠିକ୍ ଥିଲୁଁ ବୋବା ଦୁହେ। ପୁଅ ଦୁହିଟା ବଢ଼ାଲି ପଢ଼ାଲି, ପୁଅ ଦୁହିଟା ବଢ଼ାଲି ପଢ଼ାଲି, ମୁନୁଷ କଲି। ପାସରି ନେଲେ ମୋର୍ ଗାଁକେ, ମାଗି ଖେଇକରି ମୁଇଁ ଦିନଟା କାଟୁଛେଁ ବୋବା। କୁଟୁମ କରିଛେଁ ନାଁକେ, ପୁଅ ପୁଅ ବୋଲି ମୁଇଁ ଅନ୍ଧା ହେଇଥିଲି ବୋବା, ପୁଅ ପୁଅ ବୋଲି ମୁଇଁ ଅନ୍ଧା ହେଇଥିଲି। ଧିକ୍ ଯଉ ମୋର୍ ଛାତି, ଯାହାର ଭୁଜି ଖୁଆଲୁ ରେ ଧନ, ହେଟା ମୋର୍ ନାତି, ହେଟା ମୋର୍ ନାତି, ହେଟା ମୋର୍ ନାତି। ଧନ୍ୟବାଦ। ତ ଇହାଦେ